ସମସ୍ତଙ୍କୁ ଜୁହାର। ତ ଆଜି ଚାଲନ୍ ବନାମା ସୁଇଟ୍ କର୍ନ ଅପମ୍, ବହୁତ ଟେଷ୍ଟି ଲାଗ୍ସି। ତ ଚାଲନ୍, ଗୁଟେ ଜାଗାରେ ଏବେ ଆମେ ନେମା ସୁଜି ଗୁଟେ ଗିନା, ଆଉ ଦହି ଅଧା ଗିନା, ଆଉ ପାଣି ଅଧା ଗିନା। ଏଟାକେ ଠିକ୍ ସେ ମିଶେଇ ଦେମା ଏବେ। ଦେଖନ୍, ଏଟା ମିଶେଇ ଦେଲି, ଆଉ ଏଟାକେ 10 ମିନିଟ୍ ଢାବିକିନା ରଖିଦେବି ଏଟା। ତାରପରେ ସୁଇଟ୍ କର୍ନକେ ଏବେ ଚାଲନ୍ ଗ୍ରାଇଣ୍ଡ କର୍ମା। ଏଟା ଗୁଟେ ଜାର୍ରେ ସୁଇଟ୍ କର୍ନ ଗୁଟେ ଗିନା ନେଲି, ଆଉ ଏଟା ସିଝେଇଲା ସୁଇଟ୍ କର୍ନ ନାଇଁ, କଞ୍ଚାଟା ସୁଇଟ୍ କର୍ନ, ଆଉ ଏଟାକେ ଦରଦରା କରି ବାଟିଦେମା। ଏଟା ଦରଦରା ହେଇଛେ, ପାଲିସ୍ ନି କରବେ, ପୁରା ଦରଦରା ଏକା ଥିବା। ତ ଏଟା ରେଡି ହେଇଗଲା ସୁଇଟ୍ କର୍ନ ବଟା। ତ ଚାଲନ୍ ଏବେ ଗୁଟେ ଚଟନି ବନାମା ଅପମ୍ ସାଙ୍ଗେ ଖାଇବାର୍ ଲାଗି। ଆଉ ଏଟା ଆପଲ୍ ଗୁଟେ ମୁଇଁ ଛାଲି ଛଡ଼େଇ କରି କାଟିଦେବି। ଆଉ ଏ ଆପଲ୍ ଚଟନିଟା ବହୁତ ଟେଷ୍ଟି ଲାଗ୍ସି। ଯେନ୍ ଛୁଆମାନେ ଆପଲ୍ ନାଇଁ ଖାଇବାର୍, ସେମାନକେ ଏନ୍ତା ଚଟନି ବାଟି କରି ଦେଇଦେଲେ ଖାଇଦେବେ ଚଟନି। ଆଉ ଏଟା ଗୁଟେ ଆପଲ୍କେ ଦେଖନ୍, ଏଟା ମୁଇଁ କାଟି ଦଉଛେଁ। ଆଉ ଆପଣମାନେ କେନ୍ତା କରି ବନାସନ୍ ଆପଲ୍ ଚଟନି, ମତେ ଜଣାଇବେ କମେଣ୍ଟରେ। ଏଟା ଗୁଟେ କଞ୍ଚା ମିର୍ଚା ଦେଇଦେଲି, ଆଉ ପୁଦିନା ପତର୍ ଟିକେ, ଆଉ ଧନିଆ ପତର୍ ଟିକେ ଦେଇଦେଲି। ଏବେ ନୁନ୍ ଟିକେ ଦେଇଦେମା, ଟେଷ୍ଟ ହିସାବରେ ନୁନ୍ ଦେଇଦେମା। ଆଉ ଲେମ୍ବୁ ରସ୍, ଗୁଟେ ଫାଲ୍ ଲେମ୍ବୁ ଏଟା ଚିପି ଦେଇଥିଲି, ଲେମ୍ବୁ ରସ୍ ଟିକେ ଦେଇଦେମା, ଆରୁ ଏଟାକେ ବାଟିଦେମା। ଦେଖନ୍, ଏବେ ବାଟି ହେଲା ପରେ କେତେ ସୁନ୍ଦର ଦେଖାଯାଉଛି ଚଟନି, ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଥରେ ନିଶ୍ଚୟ ବନେଇବେ ଆର୍ ଖାଇବେ। ଏଟା ତେଲ୍ ଗୁଟେ ଚାମଚ ଦେଇଦେଲି କଢ଼େଇ ବସେଇକିନା, ଆଉ ଏଟା ସୋରଷ ଟିକେ ଦେଇଦେଲି, ଆଉ କଞ୍ଚା ମିର୍ଚା ଗୁଟେ କାଟିକିନା ଏଟା ରଖିଥିଲି। ସୋରଷ ଫୁଟଲା ପରେ କଞ୍ଚା ମିର୍ଚାକେ ପକେଇଦେମା, ଆଉ ଟିକେ ଭାଜିଦେମା। ଆଉ ଏଟା ବଡ଼ ସାଇଜର ପିଆଜ ଗୁଟେ କାଟିକିରି ରଖିଥିଲି, ଆଉ ଏଟାକେ ବି ପକେଇଦେମା କଢ଼େଇରେ ଆଉ ଭାଜିଦେମା। ବେଶୀ ଟାଇମ୍ ନାଇଁ ଭାଜବେ, ଏଟା ଟ୍ରାନ୍ସପାରେଣ୍ଟ ହେଲା ତକ୍ ଭାଜିଦେବେ, ବେଶୀ ଭାଜବାର ବି ଦରକାର ନାଇଁ ପଡ଼େ। ଏଟା ଦେଖନ୍, ହେଇଗଲା ଏବେ ଆମର ପିଆଜ ଭଜାଟା। ଏବେ ଚାଲନ୍ ଦେଖମା ସୁଜି ଯେନ୍ ବତରେଇକିନା ରଖିଥିଲୁ କେନ୍ତା ହେଇଛେ। ଏଟା ଟିକେ ବତରି ଗଲା ନା, ଏଥିରେ ଏବେ ସେ ଯେନ୍ ବାଟିକିନା ରଖିଥିଲୁ ସୁଇଟ୍ କର୍ନକେ ଏଟା ଦେଇଦେଲି ଆଉ ମିଶେଇଦେଲି। ଆଉ ଏବେ ଚାଲନ୍ ଯେନ୍ ପିଆଜ ଭାଜିକିନା ରଖିଥିଲୁ, ସେ ପିଆଜକେ ପକେଇଦେମା ଆଉ ମିକ୍ସ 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 କରିଦେମା। ଆଉ ଏବେ ନୁନ୍, ସ୍ୱାଦ ଅନୁସାରେ ନୁନ୍ ପକେଇଦେବେ। ଆଉ ପାଣି ଟିକେ ଦେଇଦେମା। ଏଟା ଟିକେ ବହଲିଆ ନାଇଁ ହେଇଥାଇ, ଟିକେ ମୋଟା ହେଇଯାଇଥିଲା, ସେଥିର୍ଲାଗି ଟିକେ ପାଣି ଦେଇକରି ମିଶେଇଦେମା। ଆଉ ଇନୋ ଗୁଟେ ପ୍ୟାକେଟ୍ ଇଟା ମିଶେଇଦେମା। ଆଉ ଇନୋ ଦେଲା ପରେ ବହୁତ ଆରୁ ଫେଣ୍ଟା ଫୁଟି ନାଇଁ କରବେ ନା, ଜଷ୍ଟ ମିଶିଗଲା ଭଲିଆ ଟିକେ ମିଶେଇଦେବେ। ବହୁତ ଫେଟି ଦେଲେ ଭଲ୍ ନାଇଁ ହୁଏ। ଏଟା ଚାଲନ୍ ଏବେ ଅପମ୍ ପ୍ୟାନ୍କେ ବସେଇଦେମା ଗ୍ୟାସ୍ରେ। ଆଉ ଦେଖୁନ୍, ଏଟା ତେଲ୍ ଟିକେ ଟିକେ ଦେଇଦେମା। ବହୁତ ତେଲ୍ ବି ତ ନାଇଁ ଲାଗେ, ଟିକେ ଟିକେ ତେଲ୍ ଦେଲେ ହେଇଯାଏସି। ଆଉ ଏଟା ସେ ବେଟର୍କେ ପକେଇଦେମା। ଏଟା ଦେଇଦେଲି ଦେଖୁନ୍, ଆଉ ଏବେ ଢାବିଦେମା। ଏଟା ଟିକେ ଲୋ ମିଡ଼ିୟମ୍ ଫ୍ଲେମ୍ରେ ରଖବେ, ହାଇରେ ନାଇଁ ରଖବେ। ଏଟା ଏବେ ଉଲ୍ଟେଇ ଦେମା। କେତେ ସୁନ୍ଦର ସୁନ୍ଦର ହେଇକିରି ହେଇଛେ, ଲାଲ୍ ଲାଲ୍ ହେଇକିରି ସୁନ୍ଦର ହେଇଛେ, ଆଉର୍ ବହୁତ ଟେଷ୍ଟି ବି ହେଇଛେ। ଏଟା ଦେଖୁନ୍, ଏବେ ସବୁକେ ଉଲ୍ଟେଇ ଦେଲୁ। ଏଟା ହେଇଗଲା ଆମର୍ ସୁଇଟ୍ କର୍ନ ଅପମ୍। ଆପଣମାନେ ଏଟାକେ ସବୁ ବନେଇବେ ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜଣେଇବେ। ଆଉ ଏ ଚଟନି ଆଉ ଏ ଅପମ୍ର କମ୍ବିନେସନ୍ ବହୁତ ବଢ଼ିଆ ଅଛେ, ବଢ଼ିଆ ଲାଗ୍ସି ବି। ଆପଣମାନେ ଥରେ ବନେଇକରି ଦେଖନ୍, ଖାଅନ୍ ଆର୍ କମେଣ୍ଟରେ ମତେ ଜଣେଇବେ କେନ୍ତା ଲାଗଲା ଯେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ଯେ ନାଇଁ ଭୁଲବେ। Thank you.